ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ 23 ତାରିଖ, ଆଉ ଆଜି ଆମର୍ 12 ଦିନ, ଆଜି ପିଣ୍ଡ ଦର୍ଶନ ଅଛେ। ଜୁଆଇଁ ଭଞ୍ଜା ସମସ୍ତଙ୍କୁ ନାନୀ ଘରେ ଗୋଡ଼ ଧୋଇବେ, ଆଉ ତାଙ୍କର ଯେତେ ଝି ଜୁଆଇଁ ଭଞ୍ଜା ଭାଞ୍ଜି ଯେତେ ବି ଅଛନ୍ ସମସ୍ତଙ୍କୁ। ଆଉ ଆଜି ନିକେ ଆମର୍ ଯେନ୍ ଗଙ୍ଗା ଭୋଜିଟା ଯେନ୍ ଆଜି ନି କରି 14 ଦିନର୍ ଦିନେ କରାହେଇଛେ। ଆଜି ଖାଲି ଆମର୍ ଘରର୍ ଲୋକ୍ ଆଉ ଜୁଆଇଁ ଭଞ୍ଜା ଯାହା ବି ହେଟା ସବୁ ବାହାରଲୁନ ଯିବାର୍ ଲାଗି। ବେଲେ ମୁଇଁ ଆଜି ଜଲ୍ଦି ଟିକେ ରେଡ଼ି ହେଇଗଲିନ, ଆଉ ଛୁଆମାନେ ଶୁଇଛନ୍ ତାଲି। ମୋର୍ ମା ଘରେ ବି ଆସିଗଲେନ, ମା ଆଉ ବାପା ଆସିଛନ୍ ଘର ଦୁଆର ସଫା ସୁତର କରବାର୍ ଲାଗି। ଆଉ ଅମିତ ନାନୀ ଆର୍ ସୁଭି ଘର୍ ପଛେ ଆଇବେ, ସେମାନେ 26-27 ତାରିଖ ଆଘର୍ ଦିନେ ଆଇବେ। ବେଲେ ବୋଲଛନ୍ ମୁଇଁ ସେ ସମ୍ବଲପୁରୀ ଶାଢ଼ୀ ମୁଇଁ ବି ଆନଲିନ, ମାମୁନ୍ର ଲାଗି ବି ଘିନା ହେଲାନ, ଆଉ ବାକି ଇଶାର ଲାଗି ନି ଆନବାର୍ ତାଲି। ବେଲେ ନିକେ କାଲ୍କେ ଫେର୍ 13 ଦିନ ହେଇଯିବା, କାଲି ଆର୍ ଘରୁ ବାହାରି ନି ହୁଏନ। ବେଲେ ସେଥିର୍ ଲାଗି ବାପାକେ କହିଥିଲି ଆସ ଟିକେ ମାର୍କେଟ ଯିମା ବୋଲିକିରି। ବେଲେ ଯାଏସିଁ, ଆଉ ଆଜି ତ କିଛି ରନ୍ଧା ବଢ଼ା ବି ଟେନସନ୍ ନିନ ହେନ୍ତା। ବେଲେ ନିକେ ଯାଉଛେଁ ମାର୍କେଟ, ଇଶାର ଲାଗି ତାର୍ କୁର୍ତ୍ତି ଗୁଟେ ଘିନି ଆନମି, ଆଉ ତାପରେ ଫେର୍ ଘେ ସେନ୍କି ଯିମୁ, ସାଗରପଡ଼ା ଯିମୁ ହେଟା। ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଆଜି ହେବା ବେଲେ ଟିକେ ଟିକେ ମୁଇଁ ଭିଡ଼ିଓ ବନାମି। ଆଜି ନିକେ ରନ୍ଧା ବଢ଼ା କିଛି ନିନ ଆମର୍, ସେଥିର୍ ଲାଗି ଯାଏସିଁ ଆଉ ହେଡ଼ୁ ହେଡ଼ୁ କରି ସାଗରପଡ଼ା ପଲାମି ବୋଇଲି। ବେଲେ ଇଟା ବାପା ଆସ୍ଲେନ, ଆଉ ଇଟା ଆମେ ଫାଷ୍ଟ ଘିନି ଆସ୍ଲୁ କୁର୍ତ୍ତି। ମୋର୍ ତ ଶାଢ଼ୀ ମାନେ ମୁଇଁ ଆନ୍ଲିନ, ମୁଇଁ କାଲି ଭିଡ଼ିଓରେ ଆପଣମାନଙ୍କୁ ଦେଖାମି। ଆଉ ଇଟା ନିକେ ମୁଇଁ ଭିଡ଼ିଓ ମାନେ ଭଲସେ ଛାଡ଼ି ନି ପାରବାର୍, ଆମର୍ ଘରର୍ ଏତେ ପରିସ୍ଥିତି ଖରାପ ଚାଲିଛେ ଯେ କାଣା କହେମି, ଆଉ ସବୁ ଜିନିଷ୍ ସୋସିଆଲ ମିଡ଼ିଆରେ କହି ନି ହୁଏ। ବେଲେ ଇଟା ଗୁଟେ ଦୁକାନ ପହଲା ହେଟା ଗଲୁ ଯେ ହେନ ନିକେ ପୁରାପୁରି ବହୁତ ଘଟିଆଟା ମାନେ ଥିଲା। ଆଉ ଇଟା ନିକେ ଗୋଟେ ଫେର୍ ଆସ୍ଲୁ ଏନ୍କେ, ଇଟା ମାନେ ଟିକେ ଭଲ୍ ଲାଗୁଥିଲା, ବେଲେ କେନ୍ଟା ନେମି, ଦୁଇ ତିନିଟା ହିଁ ଡିଜାଇନ୍ ଥିଲା, ବେଲେ କେନ୍ଟା ନେମି କାଣା ବୋଲିକିରି ନିକେ ଭାବି ବି ନି ପାରଲି, ଆର୍ ଗୁଟେ ଥର ନେଲି, ତାକେ ହେଟା ଫଟୋ ଫୁଟା ପଠାଲି। ଆରୁ ତାପରେ ନିକେ ମାମୁନ୍ର ଡ୍ରେସ୍ ମାନେ ଏଇଟା ଦେଖୁଛେଁ ଗଣେଶ ପୂଜାର ଲାଗି, ଆଉ ଗଣେଶ ପୂଜାରେ ଫେର୍ ପିନ୍ଧିକିରି ଯିବା। ବେଲେ ଏଇଟା ମାନେ ତାର୍ ଏନ୍ତା ଡ୍ରେସ୍ ମାନେ ମତେ ଭଲ୍ ଲାଗ୍ସି, ପ୍ୟାଣ୍ଟ ଆଉ ସେ ଲେଗିନ୍ସ ଟାଇପ୍ର। ଫ୍ରକ୍ ମାନେ ତ ଗୁର୍ଦୁଟେ ଅଛେ, ତାପରେ ଫେର୍ ଦେଖୁଛେଁ ଫ୍ରକ୍ ଫୁର୍କା କାଣା ଗୁଟେ ନେଇଦେମି ବୋଲଛେଁ। ଆଉ ଏନ୍ତା ପ୍ରିନ୍ସେସ୍ ଟାଇପ୍ର ନିକେ ଏଇଟା ଗୁଟେ ଖାଲି ଦିନେ ନ ପିନ୍ଧବା ନ, ଖାଲି ପଇସା ଖର୍ଚ୍ଚା, ବାକି ଟିକେ ଭଲ୍ ଦିଶସି। ଆଉ ଏନ୍ତା ଡ୍ରେସ୍ ଗୁଟେ ନେଇଦେସି ବୋଲି ଭାବଲି, ଖୁସ୍ ହେଇଯିବା ତାର। ଆଉ ପ୍ରିନ୍ସେସ୍ ଡ୍ରେସ୍ ବଲବା ଆରୁ ଗଣେଶ ପୂଜାରେ ପିନ୍ଧବା ବୋଲିକିରି। ଆଉ ଏଇ ଡ୍ରେସ୍ ଟି କେତେ ମସ୍ତ ଲାଗୁଛେ ଦେଖୁନ୍, ଏଇଟା ପିଙ୍କ କଲର୍ରେ। ଆଉ ପିଙ୍କ କଲର୍ ବେଲେ ତ ସେ ପୁରା ଖୁସ୍। ବେଲେ ଏଇଟା ଛୋଟ୍ ସାଇଜ୍ ନି ଲାଗେ, ବଡ଼ ସାଇଜ୍ ଲାଗ୍ବା ବୋଲିକିରି ହେଟା ଭାବୁଥିଲି। ତାପରେ ହେଟା ମାମୁନ୍ର, ଇଶାର ହେଲା। ତାପରେ ନିକେ ହେଟା ବାବୁର୍ ଲାଗି ଡ୍ରେସ୍ ଦେଖିଲି, ବାବୁର୍ ଲାଗି ଡ୍ରେସ୍ ସାରେ ହେଟା ନେଇ ଦଉଛେଁ, ହେଟା ବାଛୁଥିଲୁ। ଆଉ ବାବୁକେ ତ ଲାଗିଯିବା 2 ବରଷ ଆମର୍, ଖେଡ଼୍ ଅଛେ ବାବୁ ଆମର୍। ହେଲେ ମାମୁନ୍ ଟିକେ ହେଲ୍ଦି ଅଛେ ବେଲେ ତାକେ ଟିକେ ବଡ଼ ସାଇଜ୍ ଲାଗ୍ସି। ଆଉ ଏଇଟା ଇ ଡ୍ରେସ୍ ପସନ୍ଦ କଲୁ, ହେଟା ଭଲ୍ ଦିଶୁଥିଲା ଡ୍ରେସ୍। ଆଉ ତାପରେ ହେଟା ଯିମୁ ଘରକେ, ବାପା ହେଟା ଶାଢ଼ୀ ପଟା ବି ସବୁ ଆନି ଯାଇଛନ୍, ବେଲେ ଯେନ୍ ଡ୍ରାଏ ୱାଶ୍ ଲାଗି ଦେଇଥିଲେ ମାର୍ ଶାଢ଼ୀ ମାନେ ସୁଭିରଟା, ବେଲେ ହେଟା ଆନି ଯାଇଛନ୍। ତାପରେ ହେଟା ଆମେ ଘରକେ ହେଟା ପଲାମୁ। ଘରେ ନିକେ ସବୁ ସାମାନ ପତର୍ ରଖି ରୁଖା କରି ଫେର୍ ଇନେ ବାପା ମତେ ଛାଡ଼ିଦେଲେ। ଆଉ ନାନୀ ସକାଲୁ ଆସିଥିଲେ ନ, ମତେ ଆଜି ଲେଟ୍ ହେଇଗଲା ପରେ 11:30 ବାଜିଗଲା। ଆଉ ଆଜି ନିକେ ପିଣ୍ଡ ଦର୍ଶନ ହେଟା ଅଛେ। ଆଉ ଏଟା ନିକେ ଜୁଆଇଁ ଭଞ୍ଜା ବସାବେ। ଆଉ ଇନେ ସବୁ ଏଇଟା ନାନୀ ମାନେ ଏଇଟା ଅଛନ୍। ସବୁ ବସିଥିଲେ, ଏଇଟା ଶୁଇଛନ୍, ବସିଛନ୍। ବାବୁ, ନି ଖାଇଲେ ହେଲେ କାଁ ହେବା, ନି ଖ କେଁ, ଘରଟା ଆରୁ। କେନ୍ ମେହେଜି ମୁଜା ଖାଉଛନ୍ ଉପରେ ବୋଲଛି, ଏକଲା ତମେ ତ ଯିବ ଖାଇବ ତମେ କେନ? ଆମେ କାଲକେ ହିରୋ ହିରୋଇନ୍ ବୁଲିବା ବାହାରି। ଆମେ କାଲି ଭାଇରାଲ ହେଇଯିବୁ। ଭାଇରାଲ ହେଇଯିବୁ। କାଲି ତ ଏଇଟା ଦେଖୁନ୍, ଏଇଟା ନିକେ ପୂଜା ପୂଜି ସରଲା ପରେ ଅଧା ପୂଜା ସରସି, ତାପରେ ଜୁଆଇଁ ଭଞ୍ଜାକେ ଖୁଆସନ୍, ତାପରେ ଫେର୍ ଅଧା ପୂଜା ହେସି। ବେଲେ ତାକର୍ ଜୁଇଁ ମାନେ ଏଇଟା ଭଞ୍ଜା ମାନେ ଏଇଟା ବସିଛନ୍, ଆଉ ଏଇଟା ନାନୀ ମାନେ, ତାପରେ କଲ୍ୟାଣୀ, ପୂଜା ସବ୍ ଅଛନ୍। ଆଉ କାଲି ନିକେ ମତେ କମେଣ୍ଟ ଗୁଟେ କରିଥିଲେ, ପୂଜା ତମର୍ କାଏଁ ଲାଗସନ୍ ବୋଲିକିରି। ପୂଜା ମୋର୍ ପୁତ୍ରା ବୋହୂ ଆଉ ଦୁଇଟା ମୋର୍ ବୋହୂ ମାନେ। ଆଉ ଏଇଟା ସବୁ ଖାନା ପିନା କରୁଛନ୍, ତାପରେ ଆମେ ବି ଖାନା ପିନା କରମୁ। ଆଉ କାଲି ହେଟା ଶାନ୍ତି ପାଣି କାଲି ପଡ଼ଲା, କାଲି ଆର୍ ଭିଡ଼ିଓ ନି ବନେଇନ, ଆଜି ବି ଟିକେ ଟିକେ ହେଟା ଭିଡ଼ିଓ ବନେଇଛେଁ, ଭଲସେ ଭିଡ଼ିଓ ବନେଇ ନି ହେବାର୍। ଆଉ ଇଥିରେ ଏକା ନିକେ 12 ଦିନ ତ ଆଜି ହେଇଗଲାନ, 14 ଦିନର ଭିଡ଼ିଓ ବି ଦେଇ ଦଉଛେଁ। ବେଲେ ଆଜି ମୁଇଁ ଯେନ୍ ଭଏସ୍ ଓଭର୍ ଦଉଛେଁ, ଆଜି ଆମର୍ 15 ଦିନ ହେଇଗଲାନ, ବେଲେ ନିକେ ଟୋଟାଲ୍ ସବୁ ଭିଡ଼ିଓ ଦେଇ ଦଉଛେଁ। ବେଲେ ନିକେ ଆଉ ତାପରେ ଆଗ୍‌କେ ନୂଆଖାଇ ଆସୁଛେ, ନୂଆଖାଇରେ ବହୁତ ବଡ଼୍ ସରପ୍ରାଇଜଟେ ମିଲବା ଆପଣମାନଙ୍କୁ। ଆଉ ନିକେ ବେଲେ ଚାଲିଛେ ନୂଆଖାଇର କାମ୍ ଧାମ୍ ବି, ପ୍ରାୟତଃ କାମ୍ ସରିଗଲାନ ଆମର୍। ବେଲେ ଇଟା ଖାଲି ଆଉ ଟିକେ ଲାଷ୍ଟ ଖାଲି ଘର୍ ଦୁଆର୍ ଟିକେ ପୁଛାପୁଛି କରବାର୍ ଅଛେ, ଆର୍ ନୂଆଖାଇର ବାସନ୍ ପତର୍ ଟିକେ ମଜାମୁଜି କରବାର୍ ଅଛେ। ତ ଇଟା ନିକେ ଇ ଭିଡିଓ ନିକେ ଇଟା ନାନୀ ବନେଇ ଦେଇଥିଲେ, ଆଉ ଇଟା ନାନୀ ବୋଲଛେଁ, ରିୟା ବନେଇଥିଲେ, ଆର୍ ମତେ ହେଟା ପଠେଇ ଦେଇଥିଲେ। ତାପରେ ଇଟା ନିକେ ଇମାନେ ଆସିଲେ ହେଟା, ଆଉ ହେଟା ପିଣ୍ଡ ଦର୍ଶନ କରୁଛନ୍ ସବୁ। ହେଟା ଆମେ ଦର୍ଶନ କରି କୁରା ସାଇଲୁନ। ତାପରେ ଇହାଦେ ଖାଇବାର୍ ପିଇବାର୍ ଟାଇମ୍। ବେଲେ ଆଜି ତ 12 ଦିନ, ଆଜି ଖାଲି ଝି ଜୁଆଇଁ ମାନେ, ଭଞ୍ଜା ଭାଞ୍ଜି ମାନେ ଆର୍ ଆମର୍ ଘରର୍ ଲୋକ୍ ହିଁ ଥିଲୁ। ଆଉ ମେନ୍ ଭୁଜିଟା ଯେନ୍ ଗଙ୍ଗା ଯେନ୍ ଭୁଜି ଅଛେ, ସେଟା 14 ଦିନର୍ ଦିନେ ଅଛେ, ସେଟା ବାବା ମଠରେ ଦିଆହେବା ପ୍ରସାଦ ଯେନ୍ଟା। ବେଲେ ଇଟା ଦେଖୁନ୍, ଇଟା ଆଜି ପୁରା ଲେଟ୍ ହେଇଯାଇଥିଲାନ ଖାନା ପିନା କରବାର୍ ଲାଗି। ସକାଲୁ କିଛି ନି ଖାଇଥାଇ, ସେ ଏନ୍ତେ ହିଁ ମାର୍କେଟ ଯାଇଥିଲି, ଭୋକ୍ କରିଥିଲାନ ପୁରା। ନାଇଁ, ମତେ ବି ଦେଇଛନ୍ ତ। ତୁଇ ଯ, ଯ ଖାଇବୁ ବୋଲି। ତୋର୍ ମାଇକେ କାଣା ପାଞ୍ଚଟା ଲେଖା ଦାନା ଦେଇଛନ୍ ଗୋ ତମର୍ ବାପା? ତୋର୍ ମାଇକେ ପୁରା ପାଞ୍ଚ। ବାଛ ତମର୍ ମାଇକେ। ଦେଖ, ମୋର୍ ଭଞ୍ଜା ମତେ ବି ଆଲୁ ଦେଲେ। କେନ୍ କୁନୁ ବେବି? ଖାନା ପିନା ଭିଡିଓ ଟିକେ ନି ବନାଲି। ତ ଇ ଭିଡିଓ ନିକେ 14 ଦିନର୍ ଭିଡିଓ। ଆଜି ବି ମୁଇଁ ଭିଡିଓ ଭଲସେ ନି ବନେଇ, ଟିକେ ହେଟା ଜଷ୍ଟ ବନେଇଥିଲି। ବେଲେ ଇଟା ଥରେକେ ସବୁ ଭିଡିଓ ଏଡ୍ କରିଦଉଛେଁ। ବେଲେ ଇଟା ଇ ନାନୀ ମାନେ ଇନେ ଅଛନ୍, ଆମର୍ ନାନୀ ମାନେ ବହୁତ ଭଲ୍ ପାଏସନ୍ ତାକର୍ ଭାଇ ବୋହୂ ମାନଙ୍କୁ। ଆଉ ଇଟା ସମସ୍ତେ ଆମେ ନିକେ, ବେଲେ ଇଟା ବସିଛନ୍ ଅଧା, ଇଟା ଖାଏମୁ ଇହାଦେ, ଖାନା ପିନା କରମୁ, ତାପରେ ହେଟା ଆଉ ଯିମୁ। ତାପରେ ସବୁଆଡ଼େ ଭେଟ୍ ଘାଟ୍ ସବୁ। ଏଇଟା ଦେଖୁନ୍, ଦେଖୁନ୍, 14 ଦିନ ସରିଗଲା। ଆଉ ଆଜି ଦେଖୁନ୍, ଏଇଟା ଗଙ୍ଗା ଶ୍ରାଦ୍ଧ ଅଛି ବଡ଼ବାପାଙ୍କର। ଆଉ ଏଇଟା ବାବା ମଠକେ ଏଇଟା ଆସିଛୁ। ଆଉ ଆଜି ପ୍ରସାଦ ଦିଆ ହଉଛେ। ବେଲେ ନିକେ ଏଇଟା ଆଜି ଭାଗବତ ବି ପାଞ୍ଚ ଅଧ୍ୟାୟ ହେନେ ଭାଗବତ ବି ପଢ଼ଲେ। ଆମେ ଆଜି ଲେଟ୍ରେ ଆସ୍ଲୁ। ଆଉ କାଲିର୍ ଭିଡିଓରେ କହେମି କାଣା କାଣା ଆମର୍ ଘରର୍ ପରିସ୍ଥିତି ଅଛେ। ବେଲେ ସେଥିର୍ ଲାଗି ଲେଟ୍ ହେଇଯାଉଛେ ସମକୁ, କାଣା କହେମୁ, ପୁରା ତା ପରିସ୍ଥିତି ଯେ। ବେଲେ ଏଇଟା ଦେଖୁନ୍, ଏଇଟା ଫେର୍ ଖାନା ପିନା ଏଇଟା କରୁଛୁ। ଏଇଟା ମୁଁ ଜଷ୍ଟ ଭିଡିଓ ରିଲ୍ସ ବନେଇଥିଲି ଫେସବୁକ୍ ଲାଗି। ବେଲେ ଏଇଟା ଏକା ଏଥିରେ ଏକା ଦେଇ ଦୁଆ ଦଉଛେଁ। ଆଉ ସିଆଡ଼େ ନାନୀ, ଆମର୍ ନାନୀ ସିଆଡ଼େ ବସିଦେଲେ। ତାପରେ ଇଆଡ଼େ ଇଶା, ମୁଇଁ ଆଉ ମାମୁନ୍ କରି ବସ୍ଲୁ। ତାପରେ ଏଇଟା ଦେଖୁନ୍, ପ୍ରସାଦରେ ଏଇଟା ଇ ସବୁ ଜିନିଷ୍ କରାହେଇଥିଲା ଆଜି ଏଇଟା। ଆଉ ନିକେ ଅଭଡ଼ା ବି ଦିଆହେଲା, ମହାପ୍ରସାଦ। ତାପରେ କିଛି ନି ହୁଏ, ବେଟା, ଗାଡ଼ିରେ ତ ଯିବୁ, ଯା। ଯାଉଛୁନ। ପିନ୍ଧ।